ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ସମସ୍ତେ ଏନ୍ତା ଭଲରେ ଖୁସିରେ ଥାଉନ୍। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଆଉ ଇଟା ଥିଲା ରାମନବମୀ ଦିନ, ଆଉ ଇନେ ମୁଇଁ ଇଟା ଛୁଆମାନଙ୍କର୍ ଲାଗି ବନଉଥିଲି ଚିଲି ପନିର। ଆଉ ରନ୍ଧାରନ୍ଧି ସବୁ ସରି ଯାଇଥିଲାନ, ବାକି ଯାହା ବି ରାନ୍ଧିଥିଲି ସେଟା ଛୁଆମାନଙ୍କୁ ଟିକେ ପସନ୍ଦ ନାଇଁ ଆସେ। ତ ଛୁଟି ଦିନଟା ସମସ୍ତଙ୍କର ପସନ୍ଦରେ ହିଁ ଟିକେ ରାନ୍ଧବାର୍ ଲାଗି ପଡ଼୍ସି। ତ ଏଇଟା ଛୁଆମାନଙ୍କର ଲାଗି ମୁଇଁ ଚିଲି ପନିର ଟିକେ କରିଦଉଥିଲି। ଆଉ ପଖାଳ କର୍ମି କେଁ ବୋଲିକିରି ଭାବଲି, ତାର୍ ପରେ ଫିର୍ ଅରୁଆ ଖାଇମୁ ବୋଇଲେ ଯେନ୍ତା ଅରୁଆ ଟିକେ କରିଦେଇଥିଲି ସମସ୍ତଙ୍କର ଲାଗି। ଆଉ ଏନେ ଚିଲି ପନିର ହେଇଗଲାନ ରେଡ଼ି। ତ ଚାଲୁନ୍, କାଣା କାଣା ମୁଇଁ ରାନ୍ଧିଥିଲି ଦେଖଉଛେଁ। ଆଉ ଏନେ ସବୁ ଦେଖୁନ୍, ରନ୍ଧା ବଢ଼ା ସରଲାନ। ତ ଇଟା ପୁଟଲ୍ ଆଉ ଫୁଲକୁବି ଚିପ୍ସ କରିଥିଲି। ଆଉ ଇନେ ଇଟା ମୁଗ ଡାଲମା। ତ ଏଥିରେ ମୁଇଁ ଝୁନଗା ଟିକେ, ମାଖନ୍ ଟିକେ, ଲାଉ ଟିକେ ପକେଇଥିଲି, ଆଉ ନଡ଼ିଆ କୁରା ଟିକେ ଦେଇଥିଲି। ଆଉ ପରଝିଲା ବେଲକେ ଇଟା ଗାଈ ଘିଅରେ ପରଝିଥିଲି, ଆଉ ସେଥିରେ ଜିରା, ସୁରସୋ, ଶୁଖା ମିର୍ଚା ଆଉ ତେଜପତର ଟିକେ ଦେଇକିରି ପରଝିଥିଲି। ତ ମୁଗ ଡାଲିରେ ତେଜପତର ଟିକେ ଦେଇକିରି ପରଝିବେ ତ ତାର୍ ବାସ୍ନାଟା ବହୁତ ବଢ଼ିଆ ଆଏସି। ଆଉ ନଡ଼ିଆ କୁରା ବି ଟିକେ ଦେବେ ତ ଟିକେ ଅଲଗା ଲାଗ୍ସି। ଆଉ ସାଦା ରାନ୍ଧବେ, ଆଉ ଏନ୍ତା ଦିନମାନକୁ ଯଦି କରବେ ଅରୁଆ ବେଲେ ତାର୍ ଟେଷ୍ଟଟା ଟିକେ ଅଲଗା ଆଏସି। ଆଉ ଏନେ ଦେଖୁନ୍, ଏଟା ଶାଗ, ତ ଭାଜି ଶାଗ ସାଦା ଖଟି ଦେଇଥିଲି ଏକା। ଆଉ ଏଟା ତ ନିହାତି ଦରକାର, ଏଟା ନାଇଁ ହେଲେ ତ ଖାଇ ହିଁ ନାଇଁ ହୁଏ। ଆଉ ତାର୍ ସାଙ୍ଗେ ଆମ୍ବିଳ, ଅରୁଆ ଭାତରେ ଆମ୍ବିଳଟା ଭଲ୍ ଲାଗ୍ସି। ଆଉ ବିନା ଖଟା ଜିନିଷ୍ କାଣା ହେଇଥିବା ତ ଅରୁଆ ଭାତ ଖାଇ ହିଁ ନାଇଁ ହୁଏ। ଆଉ ଏନେ ଦେଖୁନ୍, ଏଟା ଭାତ। ତ ଫ୍ରେଣ୍ଡସ୍, ଏତ୍କି ଥିଲା ସେଦିନ ରନ୍ଧାରୁନ୍ଧି। ତ ଇ ଭିତରୁ ଛୁଆମାନଙ୍କୁ ନା ଶାଗ ଭଲ୍ ଲାଗ୍ବା, ଆମ୍ବିଳ ନାଇଁ ଭଲ୍ ଲାଗେ, ତ ହେଥିର୍ ଲାଗି ତାଙ୍କର୍ ଲାଗି ମୁଇଁ ଚିଲି ପନିର ଟିକେ କରିଦେଲି ଦୁଇ ଛୁଆର୍ ଲାଗି। ଆଉ ଆଜି ଆମର୍ ଯିବାର୍ ଅଛି ମନ୍ଦିର୍, ତ ହେଥିର୍ ଲାଗି ଟିକେ ଜଲ୍ଦି ଜଲ୍ଦି କାମ୍ ସାର୍ମି ବୋଲିକିରି ଆଜି ବାହାରିଛେଁ। ଆଉ ଫ୍ରେଣ୍ଡସ୍, ଆପଣମାନେ ସେଦିନ ମନ୍ଦିର୍ ଯାଇଥିଲେ, କାଣା କହେବେ କମେଣ୍ଟରେ। ଆଉ ଇଟା ଦେଖୁନ୍, ହେଇଗଲାନ ସନ୍ଧ୍ୟା ଟାଇମ୍। ତ ଏନେ ସୁମି ଆଉ ମୁଇଁ ଇଟା ଆସ୍ଲୁନ ମନ୍ଦିର୍କେ। ବାକି ଯେନ୍ ପାଗ କରିଛେ ଯେ ନାଇଁ କହୁନ ପୁରା। ମଙ୍ଗଳବାର ଦିନ ଥିଲା, ସରି ସରି, ମଙ୍ଗଳବାର ନାଇଁ ଥାଇ, ତ ରାମନବମୀ ଲାଗି ହନୁମାନଙ୍କର ଆଲତି ଇନେ ଦିଆ ହଉଥିଲା। ବାକି କେତେ ଜୋର୍ ପୁରା ଧୁକା ପବନ ଆସ୍ଲା ଯେ ନାଇଁ କହୁନ। କେନ୍ତା ଅବସ୍ଥା ହେଉଛେ ସବୁଆଡ଼େ ଦେଖୁନ୍ ପୁରା ଏଇଟା। ତ ଲାଇନ୍ ପଲେଇଗଲା। ସମସ୍ତେ ଏଇଟା ବହୁତ ଭିଡ଼ ଥିଲେ ସେଦିନ ମନ୍ଦିରରେ। ତ ହାରାହାରି 1 ଘଣ୍ଟା ଉପରେ ପୁରା ଲାଇନ୍ କାଟିଦେଲା। ଆଉ କେନ୍ତା ବିଜଲି ମାରୁଛେ ଦେଖୁନ୍। ଆଉ ଏଇଟା ଲାଇନ୍ ଆସ୍ଲା ପରେ ଏଇଟା ପୂଜା ଆରମ୍ଭ ହେଇଥିଲା। ଆମେ ଏକାଦଶୀ କରୁଛୁଁ ଚବିଶା, ତ ଷଡ଼ଯନ୍ତ୍ରୀ ଯେନ୍ଟା କରାହେସି, ରାମନବମୀ ବି ସେଥିରେ, ତ ସେଥିର୍ଲାଗି ସେ ଜାଗରଣ ବି କରାହଉଛେ, ଶିବରାତ୍ରି ବି କରାହେଇଥିଲା ମନ୍ଦିରରେ। ତ ଏଇନେ ଏଇଟା ପୂଜା ଆରମ୍ଭ ହେଇଗଲାନ। ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ଏନେ ଦେଖୁନ୍, ରାମ, ଲକ୍ଷ୍ମଣ, ସୀତା, ହନୁମାନଙ୍କର କେଡ଼େଟେ ଫଟୋ ରଖା ହେଇଛେ ଯେ। ଏନେ ସମସ୍ତେ ଏଇଟା ଅଛୁ, ଏଇଟା ବ୍ରତଟି ହେଇଥିଲା, ତ ଏନେ ବେଦି ବନା ହେଇଛେ। ଆଉ ଏଇଟା ଥିଲା ଏକାଦଶୀ ଦିନର ସକାଳ ଟାଇମ୍। ତ ଏନେ ଏଇଟା ତରଭୁଜ ଆଣିଥିଲେ, ତ ଭୋଗ ଲାଗି ଏଇଟା କାଟୁଛନ୍ ତରଭୁଜ। ଆଉ ରବିବାର ଯେହେତୁ ଏକାଦଶୀ ଥିଲା, ଛୁଟି ଥିଲା, ଆଉ ଏନ୍ତା ପୂଜା ପାଠ ଦିନମାନକୁ ଛୁଟି ଥିବା ବେଲେ ଟିକେ ଟେନସନ୍ ଫ୍ରି ଲାଗ୍ସି, ସତ୍ କହେବାର୍ ଲାଗି ଗଲେ। ଆଉ କେନ୍ତା ସୁନ୍ଦର ଦିଶଛେ ଦେଖୁନ୍, ତରଭୁଜ ପୁରା ଲାଲ ହେଇକିରି। ଆଉ ଏଇଟା ମୁଇଁ ପଲେଇ ଆସ୍ଲିନ ଇନକେ ପୂଜା କରବାର୍ ଲାଗି। ତ ଇନେ ସୁମି ମତେ ଏଇଟା ଲଗେଇ ଦଉଛେ ଅଲତା। ଆଉ ସବୁଦିନ ଲଗେଇ ଦେସି ନୁ ଏକା, ଏନ୍ତା ଏକାଦଶୀ ଦିନମାନକୁ କି ଯେକୌଣସି ବି ପୂଜା ହଉ, ସବୁଦିନ ଅଲତା ଲଗେଇ ଦେସି। ଆଉ ଅଲତା ଟିକେ ଲଗାବେ ବେଲେ ବହୁତ ବଢ଼ିଆ ଲାଗ୍ସି। ତ ଏନେ ଅଲତା ପତର ଲଗେଇ ଲୁଗା ସାରିକିରି ଚା ଚୁଇ ଟିକେ ପିଇଲୁ। ଆଉ ଏନେ ସବୁ ଏଇଟା ଦେଖୁନ୍ ରେଡ଼ି କରିଥିଲାନ ମଣ୍ଡା ପାଳୁଅ, ବେଲେ ପାଳୁଅ ତିଖିରି କରିଥିଲା ଆଉ ମଣ୍ଡା। ତ ସବୁ ରେଡ଼ି ହେଇସାରିଲାନ। ଆଉ ଚାଲୁନ୍ ଏଇଟା ପୂଜା ଲାଗି ଯିମା। ଆଉ ଏନେ ଦେଖୁନ୍ ଇଟା ଅରମାନ ବେଟାକେ ଆଉ ବାପାକେ। ତ ତାର୍ ଲାଗି ସକାଲୁ ଯାଇକିରି ସେ ଯାହା ବି ଫ୍ରୁଟ୍ସ ବୋଲଛେ, ଯାହା ବୋଲଛେ ସବୁ ଆନିକିରି ଥୁଇ ଦେଇଛନ୍ ବାପା। ବାକି ସେ ସକାଲୁ ଏତ୍କି ବେଲ୍ ତକ୍ କିଛି ନାଇଁ ଖାଇବାର୍ ତାଏନ୍। ଆଉ ଏନେ ଅଜା ନାତିର୍ ଗେଲ ଦେଖୁନ୍, ବହୁତ ଭଲ୍ ଲାଗ୍ସି ନା ଇ ଟାଇମଟା। ଆଉ ପ୍ରେସିୟସ୍ ମୋମେଣ୍ଟ ଆଏ ପୁରା ଜୀବନର ଏଇଟା। ବହୁତ ବହୁତ ଅଜା ନାତିର୍ ଗେଲଟା ବହୁତ ବଢ଼ିଆ ଲାଗ୍ସି। ଆଉ ସେ ଟିଭି ଦେଖବାରେ ଏଇଟା ଲାଗି ପଡ଼ିଛେ। ତ ଆମେ ଇଟା ଆସ୍ଲୁନ ଉପରକେ, ଆଉ ଉପରେ ଇଟା ସବୁ ରେଡ଼ି କରୁଛୁଁ ପୂଜା ଲାଗି। ଆଉ ଇଟା ରବିନାରାୟଣ ବ୍ରତ ଥିଲା ଏକାଦଶୀ ଦିନଟା। ତ ଇନେ ସାତ ପ୍ରକାରର ଫ୍ରୁଟ୍ସ ଲାଗ୍ସି, ସାତ ପ୍ରକାରର ଫୁଲ, ସେଥିରେ ପୂଜା ହେସି। ତ ଇନେ ସବୁ ଫ୍ରୁଟ୍ସ ଇଟା କଟାକଟି ଚାଲିଛେ, ଆଉ ମୁଇଁ ମୋର୍ କାମ୍ ଭିଡ଼ିଓ ବନଉଥିଲି ଏକା। ଆଉ ମାଛି ଗୁଟେ ଗୁଟେ ହଉଥିଲେ, ତ ସବୁ ଇଟା ଆମେ ଢାପିକି ରଖିଥିଲୁ। ତ ଫ୍ରେଣ୍ଡସ୍, ଏନ୍ତା ଦିନ ମାନକୁ ଉପାସ କରିଥିବେ ସିନା, ବାକି ମିଶିକିରି ଯେନ୍ ଜିନିଷ୍ କରବାର୍କେ ହେସି, ବହୁତ ବଢ଼ିଆ ଲାଗ୍ସି, ଜନା ନାଇଁ ଯାଏ। ଆର୍ ଇଟା ଆମର୍ ତିନି ଜଣଙ୍କର ସବୁଦିନିଆ କାମ୍, ଆମର୍ ଭିଡ଼ିଓ ଟିକେ, ଫଟୋ ଟିକେ ଚାଲିଥିସି ଏକା। ତ ସବୁ ରେଡ଼ି ହେଇ ସାରିଲା ପରେ ଇନେ ଦେଖୁନ୍, ଇଟା ପୂଜା ଷ୍ଟାର୍ଟ କଲୁନୁ। ଆଉ 12 ବାଜି ଥିଲାନ, ଆଉ ସୂର୍ଯ୍ୟ ପୂଜା ତ 12 ବଜେ ଏକା ଆରମ୍ଭ କରାହେସି। ତ ଗରମ ବି ବହୁତ ଜୋର ଲାଗୁଥିଲା। ତ ଚାଲୁନ୍ ଦେଖୁନ୍ କେନ୍ତାକିରି କରସୁଁ ପୂଜା କାଣା ଯେ। ଅଲଗା ଥର ପବନ ହୁଏ, ବହୁତ ପବନ, ପଟିକରେ କରାହେସି, ବାକି ଏଥର ପବନ ଟିକେ କମିଛେ। ନହେଲେ ଦୀପମାନେ ଆମେ ରନ୍ଧା, ସରି, ମହାପ୍ରଭୁ ଘରକେ ନେଇ ଯାଏସୁଁ ଥରେ ଥରେ, ଏନ୍ତା ପବନ ହେଇ ବସ୍ସି ଯେ। ଆଉ କେତେଟେ ଦେଖୁନ୍ ମନ୍ଦାର ଫୁଲ, ଏଟା ତ ଲାଲ ଫୁଲ ଏକା ଲାଗ୍ସି ପୂଜାରେ। ତ ଏଇଟା କଳସ ବସେଇକିରି, ଗୁଆ ବସେଇକିରି ଏଇଟା ପୂଜାପୂଜି ଆରମ୍ଭ କଲୁନ। ତ ଫ୍ରେଣ୍ଡସ୍, ଆପଣମାନେ ରବିନାରାୟଣ ବ୍ରତ କରସନ୍ କି ନାଇଁ କରନ୍, କିଏ କିଏ କରସନ୍, କମେଣ୍ଟରେ କହେବେ। ଆଉ ଏଇଟା ଦେଖୁନ୍, ଯାହା ବି ଭୋଗ ଲଗା ହେଇଥିଲା ସବୁ ଏନେ ରଖା ହେଇଛେ। ଆଉ ଏଇଟା ଚିନି, ଗୁଟମରିଚ ଆଉ ପାଣିର ସେଟା ବି ଭୋଗ ଲାଗ୍ସି ସୂର୍ଯ୍ୟଙ୍କର ଠାନେ। ଆଜି ସନ୍ଧ୍ୟାରେ ଫେର୍ ଯିବାର ଅଛି ମନ୍ଦିର। ଆଉ ସିଆଡ଼େ ଦେଖୁନ୍, ଦୁଇ ବାପୁ ଏଟା ଗଲେ ବାହାର ଆଡ଼େ। ତ ଏନେ ପୂଜା ଏଟା ଭୋଗ ଲଗଉଥିଲା ସୁମି ପୂଜା କରିକିରି। ସାତଟା ମଣ୍ଡା ଆଉ ସାତଟା ଦୁବ ଆଉ ସାତଟା ସୂତାକେ ଗଣ୍ଠି କରିକିରି, ମାନେ ସାତ ପୁର କରିକିରି ସୂତାକେ ଗଣ୍ଠି କରିକିରି ସାତଟା ଗଣ୍ଠି ପକା ହେସି, ସାତଟା ଚାଉଳକେ ଦୁବକେ ନେଇକିରି ବ୍ରତ ବନା ହେସି। ତ ଏଟା ପୂଜା ସରଲା ପରେ ମୁଇଁ ଏଟା ବହି ପଢ଼ୁଥିଲି। ଏଟା ତ ସୁମି ଡିପାର୍ଟମେଣ୍ଟ, ବାକି ଏଥର ମୁଇଁ ପଢ଼ି ଦଉଛେଁ। ତ ପୂଜା ସରଲା, ଆଉ ଆମେ ଏଟା ଆସିଛୁଁ ଉପରକେ ଅର୍ଘ୍ୟ ଦେଇ ସୂର୍ଯ୍ୟଙ୍କୁ। ଆଉ ବହୁତ ଖରା ହଉଥିଲା ପୁରା, କେତନି କେତେ। ଆଉ ଏନେ ଦେଖୁନ୍, ଏଟା ଗୁଟମରିଚ ତ ବେଢ଼ା ବୁଲବାର୍ ଲାଗି ଏଟା ଧରିଥିଲୁ ହାତେ। ଆଉ ଯେନ୍ ଖରା ହଉଥିଲା ଯେ ନାଇଁ କହନ, ପାଦ ପୁରା ଜଲି ଯାଉଥିଲା। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ତ ସବୁ ପୂଜା ସାରଲୁ, ଅର୍ଘ୍ୟ ପତର ଦେଇ ବେଢ଼ା ବୁଲି ସାରିକିରି ଇଟା ଆସ୍ଲୁ। ତ ଇଆଡ଼େ ନାନୀ ଇଟା ରେଡ଼ି କରିଥିଲେ ନ ଲେମ୍ବୁ ପାଣି। ତ ସିଆଡ଼େ ସୁମି ଭୋଗ ବାଢ଼ୁଛେ ସମସ୍ତଙ୍କର୍ ଲାଗି, ଆଉ ନାନୀ ସିଆଡ଼େ ଲେମ୍ବୁ ପାଣି। ତ ଚାଲୁନ୍, ପେଟ୍ ଟିକେ ଥଣ୍ଡା କର୍ମା, ସୋସ୍ ବି ବହୁତ ଲାଗଲାନ ପୁରା। ଲେମ୍ବୁ ପାଣି ଟିକେ ଟିକେ ପିଇମା, ଆଉ ତାର୍ ପରେ ଫେର୍ ଆଗ୍କେ ବଢ଼୍ମା। ଆଉ ଏନେ ସବୁ ଇଟା ଭୋଗ ବାଢ଼ି ବୁଢ଼ା ସାରଲାନ ସୁମି। ତ ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା ଆଜିର ବ୍ଲଗ୍, କମେଣ୍ଟରେ କହିବେ। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରୁନ୍, ଆଣ୍ଡ ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ସପୋର୍ଟ କରୁନ୍। ରହିଲି, ବାଏ ଫ୍ରେଣ୍ଡସ୍।